ଆଜ୍ଞା ଜୁହାର। ଏସ୍ପି କ୍ରିଏସନ୍ର ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନକେ ସ୍ୱାଗତ। ଆମର୍ ଷ୍ଟୋରଟା ପୋଖରୀପୁଟ ଭୁବନେଶ୍ୱରରେ ଅଛେ। ଯେନ୍ମାନେ ଲୋକାଲ୍ ଅଛନ୍, ଆସ୍ବାକେ ଚାହୁଁଛନ୍, ଷ୍ଟୋରକେ ଆସିପାରବେ। ତାଙ୍କେ ଯେନ୍ମାନେ ଆସ୍ବାକେ ଚାହୁଁଛନ୍, ମତେ ମେସେଜ୍ କରୁନ୍। ହ୍ୱାଟ୍ସଆପ୍ ନମ୍ବର ତ ସ୍କ୍ରିନ୍ରେ ଦିଆ ହଉଛେ, ଆପଣ ମତେ ମେସେଜ୍ କରୁନ୍, ମୁଇଁ ଆପଣକେ ଲୋକେସନ୍ ପ୍ଲସ୍ ପ୍ଲଟ୍ ନମ୍ବର, ଯାହା ବି ଆମର୍ ଡିଟେଲ୍ସ ଅଛେ, ଦେଇଦେମି। ଆଉ ଯେନ୍ମାନେ ନେଇ ଆସିପାରନ୍, ଅନଲାଇନ୍ ବି ଅର୍ଡ଼ର କରିପାରବେ ଇ ୟୁଟ୍ୟୁବ୍ ଚ୍ୟାନେଲ୍ ଥ୍ରୁରୁ। ଜଷ୍ଟ ଖାଲି ଭିଡ଼ିଓରୁ ସ୍କ୍ରିନସଟ୍ ନେବେ ଆଉ ଆମନିକି ପଠାବେ। ଯେନ୍ଟା ବି ଅଛେ, ଆମେ ଯଦି ଏଭେଲେବୁଲ୍ ହେବା, ଦେନ୍ ପ୍ରାଇସ୍ ସାଙ୍ଗରେ ଏଭେଲେବୁଲ୍ ଅଛେ ବୋଲି କହେମୁ, ଦେନ୍ ପେମେଣ୍ଟ କରବେ। ଆଉ ଇଟା 2-3 ଦିନ ହେଲାନ ପେମେଣ୍ଟ ଲାଗି କନଫର୍ମ ମାନେ ପଚରେଇ ଦଉଛନ୍, କିନ୍ତୁ 2 ଦିନ 3 ଦିନ ପରେ ତିନ୍ ଜଣ ହେନ୍ତା ପେମେଣ୍ଟ କରିଛନ୍, ଯେନ୍ଟା କି ସେ ଜିନିଷ୍ ମାନେ ପ୍ରୋବ୍ଲେମ୍ ହେ। ଯଦି ସରି ଯାଇଥିବା ନ, ଆପଣ ଆଜି କଥା ହେଇଥିବେ, ମତେ 3 ଦିନ ପରେ ପେମେଣ୍ଟ କରବେ ବେଲେ ମୁଇଁ ବି ଜାନି ନାଇଁ ପାରେ ପ୍ରଡକ୍ଟ କେନ୍ଟା ଅଛି। ତ ଆପଣ ମତେ କନଫର୍ମ ଆଉ ଥରେ ହଉନ୍, ତାରପରେ ମତେ ମାନେ ପେମେଣ୍ଟ କରୁନ୍। ହେଲା, ଚାଲୁନ୍ ଦେଖମା ଆଜି କୁର୍ତ୍ତି ମାନେ କିଛିଟା। ଇଟା ଆସବା, ଇଟା ଖାଲି ଫ୍ରଣ୍ଟ, ଇ ପୁତଲି ଡିଜାଇନ ଉପରେ ଅଛେ, ଫ୍ରଣ୍ଟରେ ଅଛେ, ବ୍ୟାକ୍ ସାଇଡ୍ ପ୍ଲେନ୍ ଅଛେ। ଇଟାର ସ୍ଲିଭଟା 10 ଇଞ୍ଚର ସ୍ଲିଭ୍ ଆସବା। ଆଉ ଇ 10 ଇଞ୍ଚର ସ୍ଲିଭ୍ ଯେତେ ପ୍ରାଇସ୍ ଅଛେ, ଆପଣ 17 ଇଞ୍ଚର ସ୍ଲିଭ୍ ନେଲେ, ଯେନ୍ଟା କି ଆପଣ 3/4 କହୁଛନ୍, ସେଟା ସେଇ ବି ସେଇ ସେମ୍ ପ୍ରାଇସ୍ ଏକା ଆସବା। ଇଟା ଆସବା 1100 ଟଙ୍କା ପ୍ଲସ୍ ସିପିଂ। ସିପିଂ ଦେବାକେ ପଡ଼ବା ଏଥିରେ ଅଛି। ନେକ୍ସଟ ଇଟା ଗୁଟେ ଦେଖୁନ୍, ଇଟା ଫ୍ରଣ୍ଟରେ ଖାଲି ଅଛେ, ବ୍ୟାକ୍ ସାଇଡ୍ ପ୍ଲେନ୍ ଅଛେ। ଇଗୁଡ଼ା ଆସବା 750 ଟଙ୍କା, 750 ପ୍ଲସ୍ ସିପିଂ। ପୁରା ରେଡ୍ ହ୍ୱାଇଟ୍ର କମ୍ବିନେସନରେ ଗୁଟେ ଅଛେ। ଆଉ ମତେ ବହୁତ ଜଣ ଏନ୍ତା ମାନେ ସ୍କୁଲ ୟୁନିଫର୍ମ, ପ୍ରାଇମେରୀ ସ୍କୁଲ ୟୁନିଫର୍ମର ଲାଗି ମାଗସନ୍। ଇଟା ଦୁଇଟା ଅଛେ ଇ ଭିତରେ। ଇଟା ଗୁଟେ ଦେଖୁନ୍, ଇଟା ବୁଟି କପଡ଼ାରେ ଅଛେ, ଫ୍ରଣ୍ଟ ବ୍ୟାକ୍ ବୋଥ୍ ସାଇଡ୍ରେ ଅଛେ। ଇଟା ଆସବା 950 ପ୍ଲସ୍ ସିପିଂ ଆସବା। ଦେଖୁନ୍, ଇଟା ଆପଣମାନକେ ଯେନ୍ସି ବି ସାଇଜ୍ ଦରକାର କହେବେ, କେନ୍ସି ବି ସାଇଜ୍ର ମିଲିଯିବା, ବଟ୍ 2 ଦିନ ଟାଇମ୍ ଦେବେ। ପେମେଣ୍ଟ କରିକି 2 ଦିନ ୱେଟ୍ କରବାକେ ପଡ଼ବା। ବିନା ପେମେଣ୍ଟରେ ଆମେ ଅର୍ଡ଼ର କନଫର୍ମ ବି ନାଇଁ କରବାର୍ କି କୁର୍ତ୍ତି ଷ୍ଟିଚିଂ ଲାଗି ବି ନାଇଁ କରବାର୍। ଏଇଟା ଗୋଟେ ଦେଖୁନ୍, ଗ୍ରୀନରେ ବ୍ଲାକ୍ର କମ୍ବିନେସନ୍ କେତେ ବଢ଼ିଆ ଦିଶୁଛେ। ତାର ପଫ୍ ସ୍ଲିଭ୍ ଅଛେ। ଇଟା ଯେ ଚାହିଁବେ, ଯଦି ପ୍ଲେନ୍ ସ୍ଲିଭ୍ କହିବେ ବୋଇଲେ ପ୍ଲେନ୍ ସ୍ଲିଭ୍ ମିଲିଯିବା। ଇଟାର ନେକ୍ ପ୍ଲେନ୍ ଅଛେ, କିନ୍ତୁ ପଫ୍ ସ୍ଲିଭ୍ ଅଛେ। ଇଟା ଦେଖୁନ୍, ଇଟା ମାନେ ଆସବା 980 ପ୍ଲସ୍ ସିପିଂ। ପୁରା ପ୍ଲେନ୍ଟା ଯେନ୍ଟା ଦେଖଲେ, ଯେନ୍ଟା ସ୍ଲିଭ୍ ପୁରା ପ୍ଲେନ୍ ଥିଲା, ସେଟା 950 ଅଛେ, କନଫ୍ୟୁଜ୍ ନାଇଁ ହେବେ, ସେଟା 950 ଅଛେ। ଇଟା ପଫ୍ ସ୍ଲିଭ୍ଟା 980 ଆସବା ପ୍ଲସ୍ ସିପିଂ। ଇଟା ବି ପଫ୍ ସ୍ଲିଭ୍ ଅଛେ। ଇଟା ବି ଆସବା 980 ପ୍ଲସ୍ ସିପିଂ। ଇଟା ବୋଥ୍ ସାଇଡ୍ ଅଛେ, ଦେଖିଦଉନ୍, ବୁଟି କପଡ଼ା, ବୋଥ୍ ସାଇଡ୍ ଅଛେ। ସାଇଜ୍ କିଛି ବି ମିଲିଯିବା, ବଟ୍ ଖାଲି ଟିକେ ଆଗରୁ ପେମେଣ୍ଟ କରିକି 2 ଦିନ ୱେଟ୍ କରବାକେ ପଡ଼ବା। ଆଉ ଯେନ୍ କପଡ଼ା ଯଦି ଆଭେଲେବୁଲ୍ ନାଇଁ ଥିବା, ଆପଣ ଚାହିଁବେ ବେଲେ ୱେଟ୍ କରିପାରବେ, ଯଦି ନାଇଁ ଚାହିଁବେ ବେଲେ ବି, ଯଦି ଆମର ପାଖେ କପଡ଼ା ନାଇନ, ଆମେ ପଇସା ବି ରିଫଣ୍ଡ କରିଦେମୁ, କିଛି ପ୍ରୋବ୍ଲେମ୍ ନାଇନ ସେଥିରେ। ଏଟା ଗୋଟେ ଦେଖୁନ୍, ଏଟା ବି ପିଙ୍କ ବ୍ଲାକ୍ କମ୍ବିନେସନର ପ୍ରାଇମେରୀ ସ୍କୁଲ ୟୁନିଫର୍ମଟା ଯେନ୍ଟା। ସାଇଜ୍ ତ ମୁଇଁ ଇନ ମେନସନ୍ ନାଇଁ କରବାର୍, କାଏଁ କି ମୋର୍ ପାଖେ ତ ସବୁ ସାଇଜ୍ ଆଭେଲେବୁଲ୍ ହେବା। ସାଇଜ୍ ମେନସନ୍ କର, ଅପ୍ ଟୁ 44 ସାଇଜ୍ ମୋର୍ ପ୍ରାଇସ୍ ସେମ୍ ଅଛେ। 44 ଉପରକେ ଯେନ୍ ମାନେ ଅର୍ଡ଼ର କରୁଛନ୍, ସେମାନକେ ମାନେ କପଡ଼ା ମିନିମମ୍ ତ 100 ଟଙ୍କା, କପଡ଼ା ଜାନିକି ତାର ଉପରେ ଫେର୍ ଅଛେ। କପଡ଼ା ଯଦି ବେଶୀ ପ୍ରାଇସ୍ର ହେଇଥିବା ବେଲେ, ଏନ୍ତା ନର୍ମାଲ କୁର୍ତ୍ତି ମାନକେ 46 ଯଦି ନେବେ ବେଲେ, ଆପଣ ମାନକେ ସେ 80 ଟଙ୍କାରୁ 100 ଟଙ୍କା ଏକ୍ସଟ୍ରା ଆସବା। ନାହେଲେ ଯେନ୍ଟା ଦାମକିଆ କପଡ଼ା ଥିସି, ସେଥିରେ ଟିକେ ବେଶୀ ଆସବା। ଇଟା ବି ଆସବା 950 ପ୍ଲସ୍ ସିପିଂ। ଇଟା ଦେଖୁନ୍, ଇଟା ଅଛେ, ହାଇ ନେକ୍ ବି ଅଛେ, ନେକ୍ ଡିଜାଇନ ଅଛେ, ପଫ୍ ସ୍ଲିଭ୍ ଅଛେ। ଇ ଗୁଡ଼ାକ ଆସବା 1030 ପ୍ଲସ୍ ସିପିଂ। ଇଟା ଗୁଡ଼ାକ 1030 ପ୍ଲସ୍ ସିପିଂ ଆସବା, ବୋଥ୍ ସାଇଡ୍ ଅଛେ ଦେଖୁନ୍। ଆଉ କଷ୍ଟମାଇଜ କରଉଛନ୍, କିଛି କଥା ନାଇଁ, ଆମେ ଆପଣମାନଙ୍କର ସୁବିଧାର ଲାଗି କଷ୍ଟମାଇଜ ଅପସନଟା ରଖିଛୁଁ, ବଟ୍ କଷ୍ଟମାଇଜ ବି କରଉଛନ୍, ବାର୍ଗେନିଂ ବି କରୁଛନ୍। ମାନେ ଇ ଆର୍ଗ୍ୟୁମେଣ୍ଟ ମତେ ବିଲକୁଲ ପସନ୍ଦ ନାଇଁ ଲାଗେ। ମାନେ ଆପଣ କହୁଥିବେ 950 ଟଙ୍କା, ମୁଇଁ କହିମି ନାଇଁ ମ୍ୟାମ୍, 1000 ଟଙ୍କା ଅଛେ। ସେ ଡିସ୍କସନ୍ ହେତ୍କି ବି 15-20 ମିନିଟ୍ ଯେନ୍ ଡିସ୍କସନ୍ଟା ହେବା, ହେଥିରେ ଆମର ବି ପେସେନ୍ସ, ମୋର୍ ତ ପେସେନ୍ସ ପଲେଇ ଯାଏସି। ମାନେ ମତେ ବି ଇଆଡ଼େ ଷ୍ଟିଚିଂ କାମ ଚାଲିଥିସି, ମତେ ସେଟା ବି ଦେଖବାକେ ପଡ଼ବା। ମୁଇଁ ବସିକିରି ଯଦି ଆପଣଙ୍କର ସାଙ୍ଗେ ସେ ଗୁଟେ 50-60 ଟଙ୍କାର ଲାଗି ଆର୍ଗ୍ୟୁମେଣ୍ଟ କରମି ବେଲେ ହେ କଥା ବି ତାମାନେ ନାଇଁ ପସିବୁଲ୍, ଟାଇମ୍ କେ ନାଇଁ ଦେଇ ହୁଏ। ଫେର୍ କୁର୍ତ୍ତି ଫଟୋ ବି ମାଗବେ, ଇତାର ପରେ ଫଟୋ ବି ଉଠା ହେବା, ବହୁତ ପ୍ରୋସେସ୍ ଥିସି ନା, ଟିକେ ଟିକେ ନି ବୁଝବେ ବେଲେ ବି ନାଇଁ ହୁଏ। ଏଟା ଦେଖୁନ୍, ଏଟା ପଫ୍ ସ୍ଲିଭ୍ ଅଛେ, ବଟ୍ ନେକ୍ ପ୍ଲେନ୍ ଅଛେ, ବୋଥ୍ ସାଇଡ୍ ଅଛେ, 980 ପ୍ଲସ୍ ସିପିଂ। ଏଟା ପ୍ଲେନ୍ ଅଛେ। ଇତାର ଗୁଟେ ବ୍ୟାକ୍ ସାଇଡ୍ ପ୍ଲେନ୍ ବାଲା ଦେଖେଇଥିଲି। ଇଟା ଦେଖୁନ୍, ଫ୍ରଣ୍ଟ ବ୍ୟାକ୍ ବୋଥ୍ ଅଛେ। ଏଟା ଆସବା 950 ପ୍ଲସ୍ ସିପିଂ, 3/4 ସ୍ଲିଭ୍ ଅଛେ। ଯେନ୍ଟା ପଫ୍ ସ୍ଲିଭ୍ ଅଛେ ତ ମୁଇଁ କହିଦଉଛେଁ, ଏଟା 3/4 ସ୍ଲିଭ୍ ଅଛେ। 950 ପ୍ଲସ୍ ଶିପିଂ। ବ୍ୟାକ୍ ଫ୍ରଣ୍ଟ ଲଗେଇକିନା ବି 950 ମାତ୍ର। ଇଟା ଦେଖୁନ୍, ଇତାର ନେକ୍ ଡିଜାଇନ ତ ବୋଧେ ଭିଡିଓରେ ଭଲସେ ନାଇଁ ଜଣା ପଡୁଥିବା। ମୁଇଁ ଟିକେ ନେକ୍ ଡିଜାଇନ ଆପଣଙ୍କୁ ଦେଖାବାର୍ ଲାଗି ଟ୍ରାଏ କରୁଛେଁ। ଜଷ୍ଟ ଗୁଟେ ସେକେଣ୍ଡ ରହୁନ୍, ବ୍ୟାକ୍‌ଟା ଦେଲ। ପ୍ରାୟ ଆମର ସବୁ କୁର୍ତ୍ତୀରେ ନେକ୍‌ର କିଛି କିଛି ନା କିଛି ତ ଡିଜାଇନ ରହୁଛି, ଯେନ୍ଟା କି ଆମର ନିଜର ହିଁ ତିଆରି ହେ। ଇଟା ଦେଖୁନ୍, ମାନେ ପିନ୍ଧଲେ ଗୁଟେ ରେଡିମେଡ କୁର୍ତ୍ତି ହେ, ଷ୍ଟିଲ୍ ଗୁଟେ ଡିଜାଇନର କୁର୍ତ୍ତି ଭଲିଆ ଫିଲ୍ ଆସବା ସେ ଜିନିଷଟା ପିନ୍ଧବେ ବେଲେ। ଇଟା ଦେଖୁନ୍, ନାୟରା କଟ୍ ନୁହେଁ ସେଇଟା। ଆପଣ ଯଦି ଚାହିଁବେ ଇତାର ନାୟରା କଟ୍ ବି ମତେ କହିଲେ ମୁଇଁ ନାୟରା କଟ୍ ବି ବନେଇ ଦେଇ ପାରମି। ଇଟା ଷ୍ଟ୍ରେଟ୍‌ରେ ଅଛେ, ବଟ୍ ଡିଜାଇନଟା ନାୟରା କଟ୍ ଡିଜାଇନର। ଇନ ପ୍ଲିଟ୍ସ ପଡଲେ ନାୟରା କଟ୍ ସେଇଟା, ବଟ୍ ପ୍ଲିଟ୍ସ ନାଇଁ ପଡି, ଇଟା ଷ୍ଟ୍ରେଟ୍ କୁର୍ତ୍ତି ହେ। ଇଟା ଆସବା, ଇଟା ଦେଖୁନ୍, ବ୍ୟାକ୍ ସାଇଡ୍ ଦେଖୁନ୍, ଇଟା ଆସବା 1000 ପ୍ଲସ୍ ଶିପିଂ। ପ୍ରାଇସ୍ ସାଙ୍ଗେ ପ୍ଲିଜ୍ ବାର୍ଗେନ୍ ନାଇଁ କରୁନ୍। ମାନେ ବାର୍ଗେନ୍‌ଟା ମତେ ହିଁ ଦୁନିଆର ସବୁନୁ ଖରାପ ଜିନିଷଟା ବାର୍ଗେନ୍ ଲାଗ୍ସି, ଏଜ୍ ଏ କଷ୍ଟମର ବି, ଏଜ୍ ଏ ସେଲର ବି। ଇଟା ବି ଦେଖୁନ୍, ଇଟା ବି ନେକ୍ ଡିଜାଇନ ଦେଖୁନ୍। କିଛି କିଛି ନେକ୍, ସବୁଥିରେ କିଛି କିଛି ନେକ୍ ଡିଜାଇନ ଅଛେ, କିଛି କିଛିଟା ଖାଲି ବହୁତ ପ୍ଲେନ୍ ଅଛେ, ସିମ୍ପଲ୍ ଅଛେ। ଇଟା ବି ବୁଟିରେ ଅଛେ, ଇଟା ବି 1000 ପ୍ଲସ୍ ଶିପିଂ। ସାଇଜ୍ କିଛି ବି ମିଲିଯିବା, ସାଇଜ୍ ଲାଗି ୱରିଡ୍ ହେବାର ନାଇଁନ। କପଡ଼ା ଥିବାର ଯାଏଁ ସାଇଜ୍ ଆପଣକେ କିଛି ବି ମିଲିଯିବା, ଯେନ୍ସି ବି ସାଇଜ୍ କହିବେ। 32ରୁ ନେଇକି ଆପଣ, ମତେ ଜଣେ ଜଣେ ମୋର ଗୋଟେ ଗୋଟେ କଷ୍ଟମର ଅଛନ୍, ସେମାନେ 52 ବି ମଗାସନ୍, ବଟ୍ ଆମର ପାଖେ ସାଇଜ୍ ସବୁ ଆଭେଲେବୁଲ୍ ଅଛେ। ମେସେଜ କରୁନ୍, ପେମେଣ୍ଟ କରୁନ୍। ବିନା ପେମେଣ୍ଟରେ ମୁଇଁ କୁର୍ତ୍ତି ଷ୍ଟିଚିଂ ତ ଦୂର କଥା, ଆମର କଟା ବି ନାଇଁ ହୁଏ। ଏଇଟା ଦେଖୁନ୍, ସ୍ଲିଭ୍, 3/4 ସ୍ଲିଭ୍ ଅଛେ ଏଇଟା। ବୁଟି କପଡ଼ାରେ, ମାନେ ପିନ୍ଧବେ ଯେ ଗୋଟେ ଲୁକ୍‌ଟା ପୁରା ଖିଲିକିରି ଆସବା। ଇଟା ଦେଖୁନ୍, ମାନେ ଲୋୟର ଡିଜାଇନଟା ହେଇଛେ, ଉପରକେ ତ ପୁରା ସିମ୍ପଲ୍ ଅଛେ, ସ୍ଲିଭ୍ ଅଛେ। ବହୁତ ଜଣ ତ ଦୁପଟ୍ଟା ପ୍ରିଫର କରୁଛନ୍, ଆଉ ଯେନ୍ ଶସ୍ତା ଦୁପଟ୍ଟାଟା ଖୋଜୁଛନ୍, ଆକ୍ଚୁଆଲି ଆମର ପାଖେ ସେଟା ଆଭେଲେବୁଲ୍, ଆମେ ସେ ସେଲରର କଣ୍ଟାକ୍ଟ ନାଇଁ ପାଇ ପାରବା। ତ ଯେନୁ ବି ମିଲୁଛେ କିଣୁନ୍, ମାନେ ଆମନୁ ନେବେ ବୋଲି କମ୍ପଲସରି ନାଇଁନ। ରେଟ୍ କମ୍ପେୟାର କେତେବେଲେ ବି ନାଇଁ କରୁନ୍। ସମସ୍ତଙ୍କର ଷ୍ଟିଚିଂରେ ନା ବହୁତ ଡିଫରେନ୍ସ ଅଛେ। ମାନେ ଆମରନୁ ଯେନ୍ତା ବି କୁର୍ତ୍ତି ନେବେ ଆପଣ, ମାନେ 42 ଯଦି ନେବେ, ଆପଣକେ ଟାଇଟ୍ ହେଲା, 44 କରବାର ଲାଗି ଚାହିଁବେ, ଆରାମସେ କରିପାରବେ, 45 ବି ଆରାମସେ କରିପାରବେ। 42 ନେଇକିରି 45 ତକ୍ ବି ଆରାମସେ ପିନ୍ଧି ପାରବେ, କିଛି ପ୍ରୋବ୍ଲେମ୍ ନାଇଁ ହୁଏ। ବଟ୍ ମୁଇଁ ବାକି ମାନକେ ସେଲର ମାନକେ କଥା ତ ନାଇଁ କହେ, ମୋର୍ କୁର୍ତ୍ତିରେ ଷ୍ଟିଚିଂ ଭଲ୍ ଅଛେ, ପ୍ଲସ୍ କପଡ଼ା କ୍ୱାଲିଟି ଦେଖୁନ୍ ସବୁ ସେମ୍। କପଡ଼ା ମୁଇଁ ନାଇଁ କହେ ମୋର୍ କପଡ଼ା ବହୁତ ଭଲ୍ ବୋଲିକିରି, କପଡ଼ା ମୋର୍ ସେହି ସେମ୍ କପଡ଼ା ଏ ଯେନ୍ଟା ବାକି ମାନେ ଦଉଛନ୍, ବଟ୍ ମୋର୍ ଷ୍ଟିଚିଂ ବହୁତ ଭଲ୍। ଷ୍ଟିଚିଂ ଗୁଡ଼ାକ ଆମର ଠିକ୍ ଥିସି। ଆଉ ଆମେ କଷ୍ଟମରଙ୍କର ମାନେ ତାଙ୍କର ଡିମାଣ୍ଡ ହିସାବେ ଗୁଟେ ଗୁଟେ ଷ୍ଟିଚ୍ କରସୁଁ। ଯେନ୍ ମାନଙ୍କର ଟିକେ ଟିକେ ମାନେ ବଡି ସାଇଜ୍ ଅଲଗା ଥିବା କି କାହାର ହାଇଟ୍ କମ୍ ଥିବା, ସେମାନଙ୍କର ହିସାବେ ବି ଷ୍ଟିଚିଂ ହଉଛେ। ଆଉ ଇଟା ଇ କୁର୍ତ୍ତି ଗୁଟେ ଦେଖୁନ୍ ଲମ୍ବାରେ ଅଛେ, ମାନେ ଆପଣ ଯଦି ଚାହିଁବେ ଇଟାକେ 38 ମତେ ଲେନ୍ଥ ଦରକାର ବୋଇଲେ ବି ମିଲିଯିବା, ସେମାନେ 45 ଲେନ୍ଥ ବୋଇଲେ ବି ଇ କୁର୍ତ୍ତି ମିଲିଯିବା। ବସ୍ ପ୍ରାଇସ୍‌ରେ ଡିଫରେନ୍ସ ଆଏବା। 38, ଇଟା ନର୍ମାଲ ଥିବା, 43 ଇଞ୍ଚ, 44 ଇଞ୍ଚ ଥିବା ଇଟା। ଆଉ ଆପଣକେ ଇନୁ ବେଶୀ ବି ଦରକାର, କିନ୍ତୁ ବେଶୀ ପ୍ରାଇସ୍ ବି ଦେବାର୍ ଲାଗି ଯଦି ନାଇଁ ଚାହିଁବେ ବୋଇଲେ ମନୁ ଜଷ୍ଟ ଗୁଟେ ସିମ୍ପଲ କଥା କହେମି, ମନୁ ଇଗ୍ନୋରେନ୍ସ ହିଁ ପାଇବେ, ଆଉ କିଛି ନାଇଁ ପନ୍। ବୋଇଲେ ମୁଇଁ ହେତ୍କି ଝିକଝିକ ମତେ ବିଲକୁଲ ପସନ୍ଦ ନାଇଁ। ଗୁଟେ ଭଲ୍ କଷ୍ଟମର ହୁନ୍, ଆମେ ବି ସେଲର ଭଲ୍ ହେମୁ। ବହୁତ ଜଣ କହୁଛନ୍ ନା, ରୁଡ୍ ସେଲର, ବହୁତ ରୁଡ୍ ଅଛନ୍ ବୋଲିକିରି, ହେନ୍ତା କିଛି ନାଇଁ ଥାଏ। କଷ୍ଟମର ଭଲ୍ ଥିଲେ ନା ସେଲର ମାନେ ଅଟୋମେଟିକ ଭଲ୍ ହେଇଯାଏସନ୍। ଏଇଟା ଗୁଟେ ଦେଖୁନ୍, ରେଡ୍‌ରେ, ଏଇଟା ପୁରା ତ ଗୁରୁବାର ଲାଗି ବେଷ୍ଟ ହେଇଛେ। ମୁଇଁ ନିଜେ ହିଁ ଗୁଟେ ଏନ୍ତାଟା ପିନ୍ଧୁଛେଁ। ସେ କୁର୍ତ୍ତି ରେଟ୍ ନାଇଁ କଲି, ସେଟା 1000 ଟଙ୍କା ପ୍ଲସ୍ ଶିପିଂ। ଏଇଟା ବି ଆସବା ଆପଣକେ 1000 ପ୍ଲସ୍ ଶିପିଂ ଆସବା। ଏଇଟା ବୋଥ୍ ସାଇଡ୍ ଅଛେ, ଦେଖୁନ୍, ବୋଥ୍ ସାଇଡ୍ ଅଛେ। କାମ ଇନ ପ୍ୟାଚ୍ କାମ ମାନେ ହେଇଛେ, ଛୋଟ ଏଇଟା ମାନେ ସବୁ ଗୋଟେ ଗୋଟେ ପ୍ୟାଚ୍ ହେଇଛେ। 1000 ପ୍ଲସ୍ ଶିପିଂ। ଇଟା ଆସବା ଗୁଟେ ଏ ଲାଇନ୍ ଅଛେ। ଇତାର ଗୁଟେ ମୁଇଁ ବ୍ଲୁ କଲରରେ ଦେଇଥିଲି, ହାତୀ ପ୍ୟାଟର୍ନ ଗୁଟେ ବ୍ଲୁ କଲରରେ ଦେଇଥିଲି, ସେଟା ବହୁତ ସେଲ୍ କରିଥିଲି ମୁଇଁ। ଆକ୍ଚୁଆଲି ମୋର ମାନେ କପଡ଼ାଟା ହିଁ ଟୋଟାଲ ସରିଗଲା, ଏତେ ସେଲ୍ ହେଇଥିଲା ଯେ ଥାନଟା ସରିଗଲା ପୁରା। ଏଇଟା ଦେଖୁନ୍, ଇନ କଟ୍ ଅଛେ, ମାନେ ଷ୍ଟ୍ରେଟ୍ କଟ୍, ମାନେ ସିଧା କଟ୍ ନାଇଁ ନ, ଦୁଇ ସାଇଡ୍‌ରେ କଟ୍ ଅଛେ, ସାଇଡ୍ ପ୍ଲିଟ୍ ଯେନ୍ଟା। ଆଉ ଆପଣ ମାନେ ଜଣେ ଜଣେ କହୁଛନ୍ ଆପଣଙ୍କର ମାନେ କଟ୍‌ରେ ଷ୍ଟିଚିଂ କାଁ ହେଲା ଯେ ବେଟର ବୋଲିକିରି। ଆପଣ ଦେଖିବେ, ମୁଇଁ ଗୋଟେ ଛୋଟ ଡିଫରେନ୍ସ ଦେଖଉଛେଁ, ଇ କୁର୍ତ୍ତିର ପ୍ରାଇସ୍‌ଟା ବତେଉଛେଁ। ଯେନ୍ଟା ପୁରା ପ୍ଲେନ୍ ଅଛେ, ସ୍ଲିଭ୍ ଟିକେ ଡିଜାଇନ ଅଛେ, ଯେନ୍ଟା କି ଆପଣ ଇନ ବୋ ବନେଇ ପାରବେ। କଟ୍‌ଟା ଅଛେ, ଆପଣ ଇନ ଆରାମସେ ଗୋଟେ ବୋ ବନେଇ ପାରବେ। ମୁଇଁ ତ ଏନ୍ତା ଜଷ୍ଟ ଗୋଟେ ଏନ୍ତା ଗଠି ପକେଇ ଦେଇଛେଁ, ଏଇନା ଗୋଟେ ବୋ ବନେଇ ପାରବେ ଆପଣ। ଇଟା ଆସବା 1250 ପ୍ଲସ୍ ସିପିଂ। ବୁଟି କପଡ଼ାରେ ଅଛେ, ପୁରା ଫ୍ରଣ୍ଟ ବ୍ୟାକ୍ ବୋଥ୍ ଅଛେ। ଦେଖୁନ୍, ଇତାର ଲେନ୍ଥ 43 ଆସବା। ଆଉ ଯେନ୍ ମାନକେ କଷ୍ଟମର ମାନକେ ଯାହାକେ ଲେନ୍ଥ ଛୋଟ ହଉଛେ କହୁଛନ୍, ଆପଣ କୁର୍ତ୍ତି ନେଲା ପରେ ନାଇଁ କହୁନ୍, କୁର୍ତ୍ତି ନେବାର ଆଗରୁ ମତେ ଲେନ୍ଥ ପଚରୁନ୍, ମୁଇଁ ଲେନ୍ଥ କହିଦେମି। ଯଦି ବେଶୀ ଦରକାର, ଦେନ୍ ସେ ହିସାବରେ ହେଇଯିବା। ନେଇଗଲା ପରେ ଫିରାବେ, ଫିର୍ ସେ ସିପିଂଟା ଚାର୍ଜ ଆପଣ ବିୟର କରବେ, ଟିକେ ମାନେ ଯାହା ହେଲେ ବି ଟାଇମ୍ ଲସ୍ ହେଟା। ଏଟା ଗୋଟେ ଦେଖୁନ୍, ଏଟା ଗୋଟେ ବ୍ଲାକ୍ ଗ୍ରୀନ୍ କମ୍ବିନେସନରେ। ଆଚ୍ଛା, ମୁଇଁ ଆପଣଙ୍କୁ ଯେନ୍ ଡିଫରେନ୍ସଟା ବତଉଥିଲି, ଦେଖୁନ୍, ଇ ସ୍ଲିଟ୍ଟାକେ ଦେଖୁନ୍। ଇ ସ୍ଲିଟ୍ଟା ହଉଛେ, ଇଟା ଗୁଟେ ଏନ୍ତା ସ୍ଲିଟ୍ ଯେନ୍ଟା ଆପଣଙ୍କର ମାନେ ମୁଭମେଣ୍ଟ ସାଙ୍ଗେ ଇଟା ହେବା, ଖୁଲବା ବନ୍ଦ ହେବା। ଆପଣ ଯଦି ସାଦା ଥିବେ ବେଲେ। କିନ୍ତୁ ମୁଇଁ ବହୁତ ଅନଲାଇନ୍ ଦେଖିଛେଁ ଯେନ କି ସ୍ଲିଟ୍କେ ବହୁତ ବଡ଼ ଖୁଲାରେ କରିଥିସନ୍। ଇଟା କିନ୍ତୁ, ମାନେ ଇଟା ହଉଛେ ଆମର ଷ୍ଟିଚିଂର କ୍ୱାଲିଟି। ଆପଣ ଦେଖୁନ୍, ଇଟା ହଉଛେ ଆମର ଷ୍ଟିଚିଂର କ୍ୱାଲିଟି। ମାନେ ସେ ସ୍ଲିଟ୍କେ ଆଉ ଗୁଟେ ଗୁଟେ ଜାଗାରେ ତ ମାନେ ଯେନ୍ କପଡ଼ା ଟିକେ ବି ମତେ ମାନେ ଷ୍ଟିଚିଂ ଭଲ୍ ନି ଲାଗଲେ ମୁଇଁ ଏକ୍ସଟ୍ରା ପ୍ୟାଚ୍ ବି ଦଉଛେଁ। ଇ ଭିତରୁ ଗୁଟେ କୁର୍ତ୍ତୀରେ ବି ଅଛେ, ଦେଖିଦେବେ। ଇଟା ଆସବା 1350 ପ୍ଲସ୍ ସିପିଂ ଆସବା। ଏଟା ଦେଖୁନ୍, ଇଟା ତ ଅଛେ 46, ନାଇଁ, 44 ସାଇଜ୍ ଅଛେ ଇଟା। 46 ହେଇଗଲେ ତ ଟିକେ ଏକ୍ସଟ୍ରା ଆସିଯିବା। 1350 ପ୍ଲସ୍ ସିପିଂ ଅଛେ। ସୂତା ମାନେ ବି ନାଇଁ ଯିବାର ତାଲି। ଇଟା 3 ଦିନ ଭିତରେ ଏତ୍କି ଷ୍ଟିଚିଂ ହେଇଛେ, ସୂତା ମାନେ ବି ନାଇଁ ଖସରା ହେବାର ତାଲି। ଇଟା ଗୁଟେ ଦେଖୁନ୍, ଇତାର ଦେଖିଥିଲେ ଆପଣ, ମାନେ ଏ ଲାଇନରେ ଦେଖିଥିଲେ, ଇଟା ଗାଉନ ଆସବା ଇତାର। ଏ ଲାଇନ୍ ଆଉ ଗାଉନ ଭିତରେ ଖାଲି ଡିଫରେନ୍ସ ଏତ୍କି ଯେ, ଇଟା କଲି ବାଲା ଅଛେ, ସେଟା ପୁରା ଷ୍ଟ୍ରେଟ୍ ଥିସି। ଆଉ ଆମର କୁର୍ତ୍ତି, ଯେନ୍ ମାନେ କୁର୍ତ୍ତି ନାଇଁ କିଣିକିରି ରିଭ୍ୟୁ ଦଉଛନ୍ କିନି, ମାନେ ପ୍ରାଇସ୍ ବାର୍ଗେନିଂ ହେଲା କି ଯାହା ବି, କେଁ ହେଲା ଯେ ତମର ଷ୍ଟିଚିଂ ଭଲ୍, କୁର୍ତ୍ତି ଥରେ ପିନ୍ଧୁନ୍, ତାରପରେ କହେବେ, କେଁ ହେଲା ଯେ ଷ୍ଟିଚିଂ ଭଲ୍ ବୋଲି କହେସି ମୁଇଁ ଯେ। ଯା ଦେଖୁନ୍, ମାନେ ପିନ୍ଧବେ ବେଲେ ଗୁଟେ ମତେ ଆକ୍ଚୁଆଲି ବ୍ଲାକ୍ କଲର୍ ମୋର୍ ନିଜର ହିଁ ବହୁତ ପସନ୍ଦ ବ୍ଲାକ୍ କଲର୍। ବାକି ମୁଇଁ ଟିକେ ବେଶୀ ବ୍ଲାକ୍, ମାନେ ଖରାର ଲାଗି ବେଶୀ ବ୍ଲାକ୍ ନାଇଁ ପିନ୍ଧେ, ଯେହେତୁ ଭୁବନେଶ୍ୱରରେ ସମସ୍ତେ ଜାନିଛନ୍ ହ୍ୟୁମିଡିଟି ପୁରା ସବୁବେଲେ ହାଇ ଲେଭେଲରେ ଥିସି, ମୁଁ ବ୍ଲାକ୍ ଟିକେ ଇଗ୍ନୋର କରସି ସେଥିର୍ କାଜେ। ନାଇଁ ହେଲେ ପର୍ସନାଲି ମୋର୍ ବ୍ଲାକ୍ଟା ବହୁତ ପସନ୍ଦ। ଏଇଟା ଦେଖୁନ୍, ଏଇଟା ଆସବା ଗାଉନ, 1350 ପ୍ଲସ୍ ସିପିଂ। ବାର୍ଗେନିଂ ପ୍ଲିଜ୍ ନାଇଁ କରବେ ଆପଣ। ଭଲ୍, ମାନେ ଠିକ୍ ଜିନିଷ୍ ଠିକ୍ ରେଟ୍ରେ ଦେବାଟା ଆମର୍ କାମ୍। ବାର୍ଗେନିଂ ନାଇଁ କରିକି ଠିକ୍, ବାର୍ଗେନିଂ କରବେ ବେଲେ ଟିକେ ଯାହା ହେଲେ ବି କଷ୍ଟମର ଆଉ ସେଲର ଭିତରେ ପ୍ରୋବ୍ଲେମ୍ ହେଇ ଏକା ଯାଏସି। ଇଟା ଦେଖୁନ୍, ପଫ୍ ସ୍ଲିଭ୍ ଅଛେ, ଇଟା ବି 1350 ପ୍ଲସ୍ ସିପିଂ ଆସବା। ଇଟା ବି ସେଇ ସେମ୍ କଟ୍ ଅଛେ, ରାମା ଗ୍ରୀନରେ ବ୍ଲୁ। ଇତାର ଆଗରୁ ମୁଇଁ ଗୁଟେ ଏ ଲାଇନ୍ କରିଥିନି, ବାକି ମୁଇଁ ଭିଡିଓରେ ବିଲକୁଲ ଦେଖେଇ ନି ପାରିନି। ଛଅଟା କି ସାତଟା ଷ୍ଟିଚ୍ ହେଲା, ବାକି ସବୁ ମାନେ ମୋର ଅଫଲାଇନ୍ ଯେହେତୁ ସେଲ୍ ହଉଛେ, ପଲେଇ ଯାଉଥିଲା ସବୁ। ତ ମୁଇଁ ଇଟା ଗୁଟେ ଫାଇନାଲି ଲୁକେଇକି ରଖିଥିଲି କଷ୍ଟମରଙ୍କଠୁ। ଇଟା ଦେଖୁନ୍, ଇଟା ଯେନ୍ ଜିନିଷଟା, ଇ ସ୍ଲିଟ୍ଟାକେ ମୁଇଁ ତାର ମାନେ ଗୁଟେ ଏକ୍ସଟ୍ରା ପ୍ୟାଚ୍ ଦେଇକିରି କଭର କରିଛେ। କାଏଁ ଯେ କି ଯଦି ବାଇଚାନ୍ସ ମତେ, କାହିଁକି ଟେଲର ଷ୍ଟିଚ୍ କରୁଛେ, ଯେନ୍ଟା ବି ମୁଇଁ ଚେକ୍ କରୁଛେ, ମତେ ମାନେ ଷ୍ଟିଚିଂଟା ଟିକେ ବି ଖରାପ ଲାଗଲେ ନା, ମୁଇଁ ସେଟାକେ ନିଜର ହିସାବେ ତାର ମାନେ କଭର ଅପ୍ କରୁଛେ, ଯେନ୍ଟା କି ମୋର୍ କଷ୍ଟମର ପ୍ରୋବ୍ଲେମରେ ନାଇଁ ପଡ଼ବେ। ଆଜିର୍ କାଜେ ଏତ୍କି ରହେଲା। ଇଟା ତ କହିଲି ପ୍ରାଇସ୍ 1350 ପ୍ଲସ୍ ସିପିଂ। ତ ଆଜିର୍ ଭିଡିଓରେ ଏତ୍କି ରହେଲା। ଆପଣ ଯେନ୍ ମାନେ ପୁରୁଣା ଭିଡିଓ ଦେଖିକରି ଯେନ୍ ନମ୍ବରଟା ଦିଆ ହେଇଥିଲା, ନୂଆ ନମ୍ବରଟା ଏବେ ସ୍କ୍ରିନରେ ଦିଆ ହଉଛେ, ସେଇ ନମ୍ବରକେ ମେସେଜ କରୁନ୍। ମୋର୍ ପୁରୁଣା ନମ୍ବରରେ ଟିକେ ପ୍ରୋବ୍ଲେମ୍ ଅଛେ, ମାନେ ସେଇ ନମ୍ବରଟା ବହୁତ ଜଲ୍ଦି ବନ୍ଦ ହେଇଯିବାର ଅଛେ। ତ ଆପଣ ସେଇ ନମ୍ବରକେ, ମାନେ ଏବେ ଯେନ୍ଟା ଭିଡିଓରେ ଦିଆ ହଉଛେ, ସେଇ ନମ୍ବରକେ ମେସେଜ କରୁନ୍। ଆଉ ଆଜିର୍ ଲାଗି ଏତ୍କି ରହେଲା। ଯେନ୍ ଯେନ୍ଟା ଭଲ୍ ଲାଗୁଛେ। ଆଉ ହଁ, ଏବେ କିଛି ଆଗରୁ 2-3 ଦିନ ଆଗରୁ ଭିଡିଓ ଦିଆ ହଉଥିଲା, ଯେନ୍ତାର ଭ୍ୟୁ ମାନେ କମ୍ ଅଛେ ବେଲେ, ଫିର୍ ବି ମତେ ମେସେଜ କରି ପଚାରୁଛନ୍, "ମ୍ୟାଡମ୍, ନୂଆ କୁର୍ତ୍ତି ଆସଲା କି?" ଆପଣ ମାନେ ଆକ୍ଚୁଆଲି ମାନେ ସବସ୍କ୍ରାଇବ୍ ନାଇଁ କରି ଆର୍ ନୋଟିଫିକେସନକେ ବି ଅନ୍ ନାଇଁ କରି, ସେତ୍କି ଜିନିଷ ଟିକେ କରିଦଉନ୍। ନୂଆ କୁର୍ତ୍ତି ଏବେ ଆମର ପୁରା ରେଗୁଲାର ଅପଡେଟ୍ ମାନେ ଆସବା, 7 ଦିନେ ତ ଗୁଟେ ସିଓର ଅପଡେଟ୍ ଆନବାକେ ମୁଇଁ ଚେଷ୍ଟା କରମି। ଆଜିର୍ ଲାଗି ଏତ୍କି ରହେଲା। ଭିଡିଓଟା ଭଲ୍ ଲାଗଲା ଯଦି ଲାଇକ୍ କରିଦେବେ, ଗୁଟେ ସେୟାର କରିଦେବେ, ଆଉ ଚ୍ୟାନେଲକେ ତ ସିଓର ସବସ୍କ୍ରାଇବ୍ କରିକି ରଖିଥାଉନ୍। Thank you.